ହେ ଦୋସ୍ତ, welcome back to my new video. ତ ଆଜି ମୁଇଁ ଯାଉଛେ ଆମର କ୍ଷେତ୍ର ପାଲା ଲଗେଇଛନ୍, ସେଟା ଗାଈ ଗୋରୁ ମାନେ ଖାଇ ଦଉଛନ୍। ସେଟା ଲାଗି ଦେଖି ଯାଉଛେ ଯେ ଗାଈ ଗୋରୁ ଖାଉଛେ କି କେନ୍ତା କେନ୍ତା ଅଛେ ଆଜି ଦିନ ସାରା ନାଇଁ ଦେଖି। ଆଉ ମୁଇଁ ବି ଦେଖି ଯାଉଛେ ଆଉ ତମକେ ବି ଦେଖେବି। ତ ଚାଲ। ତ ଗାଇଜ୍ ଦେଖ, ଯିବା ବେଲେ ଏଟା ହେଲା ଆମର ଗାଁ ମଶାନ ପଡୁଛେ, ଏଟା ହେଲା ମଶାନ ଏ ଗଛ ମନ ଭିତରେ। ଆଉ ଏ ମଶାନ ଚାରିଆଡ଼େ ଆଡ଼େ ବି ଇଆଡ଼େ ମାନେ ସବୁଆଡ଼େ ଏଟା ମାନେ ମଣ୍ଡିଆ କସଲା ମାନେ ସବୁ ଲୋକମାନେ ବୁନୁଛନ୍ ଗାଇଜ୍, ଚାଷ କରୁଛନ୍ ଇଆଡ଼େ ସବୁଆଡ଼େ ଦେଖ। ଆଉ ହେଆଡ଼େ ବି ଚାଷ କରୁଛନ୍ ଗାଇଜ୍। ଏଟା ହେଲା ମାଟି ରାସ୍ତା, ଏଟା ହେଲା ଆମର ଗାଁ ଠାରୁ ଇଏ ମଦାଙ୍ଗୁଡ଼ା ଯିବା ରାସ୍ତା, ମାଟି ରାସ୍ତା। ଏଟା ବହୁତ ପୁରୁଣା ହେଇଗଲା ନା, ମାଟି ରାସ୍ତା ପୁରା ବି ଦେଖା ନାଇଁ ଯିବାର। ତ ଗାଇଜ୍, ଏନ୍ତା କିଛି ଅଛେ। ଆଉ ଚାଲ ଆଗକେ ବି ଦେଖେବି। ତ ଗାଇଜ୍ ଦେଖ, ଏଟା ଗୋଟେ ଆମ୍ ଗଛ, ବହୁତ ବଡ଼ ଆମ୍ ଗଛ। ଆର୍ ଏଟା ପୁରା ଆମର ଗାଁରେ ଲାଷ୍ଟ ତକ୍ ଥିସି ଏ ଆମ୍ ଗଛ। ଆଉ ଏଥିର୍ ଆମ୍ ବି ବହୁତ ମିଠା ଲାଗ୍ସି, ଭଲ୍ ଲାଗ୍ସି। ଆଉ ଚାଲ ଗାଇଜ୍, ଯିବା। ଦେଖ ଗାଇଜ୍, ଏଟା ହେଲା କାଣା ବୁନିଛନ୍ ହେଲେ କସଲା ମାନେ ବୁନିଛନ୍ ପରି ଲାଗୁଛେ। ଦେଖ, ଉଠଲା ନା ଛୋଟିଆ ଛୋଟିଆ ହେଇକିନା। ଏନ୍ତା କିଛି ଅଛେ। ତ ଏଦେ ଦେଖ ଗାଇଜ୍, ଏତେ ଗୋଟେ ବଲଦ ଗୋଟେ ଛାଡ଼ି ହେଇଛେ। ଏନ୍ତା ହେଇକିନା ଆମର ଧାନ ପାଲାକେ ପୁରା ଯେନ୍ଟା ପାଲା ପକେଇଛୁ ହେଟାକେ ଖାଇ ପକଉଛନ୍। ହେଟା ଲାଗସି ଟିକେ ଦେଖି ଆଇବାକେ ପଡୁଛେ ସବୁବେଲେ। ତ ଆଜି ମୁଇଁ ଦିନ ସାରା ନାଇଁ ଆସିତେ, ହେଟା ଲାଗି ଦେଖି ଆସିଥିଲି। ଦେଖ, ଏନ୍ତା ଗୋଟେ ଗୋଟେ ଛାଡ଼ି ହେଲା ବଲଦ ମାନେ ଖାଇ ପକଉଛନ୍। ତ ଚାଲ ଆଜି ଦେଖ, ଏଟା କିଛି ଫିଲ୍ଡ ଅଛେ, ତ ଚାଲ ଯିବା। ଫାଇନାଲି ଗାଇଜ୍, ଆମର ଖେତ୍କେ ପହଞ୍ଚି ଆଇଲୁ ନା। ସେ ଦେଖ, ଏଟା ଗୋଟେ ଫିଲ୍ଡ ଅଛେ, ଏଟା ଆମର୍ ନାଇଁ ସେ, ବାକି ଆମ୍ ବଗିଚା ମାନେ ଦେଖ, ଆମ୍ ଗଛ ମାନେ ଲଗେଇଛନ୍, ଛୋଟିଆ ଛୋଟିଆ ହେଇଛେ। ଆଉ କିଛି ବର୍ଷ ପରେ ଏତି ବି ଆମ୍ ଦେବା ନା ଗାଇଜ୍। ଆଉ ଆମର୍ ଖେତ୍କେ ପଲେଇ ଆସ୍ଲୁ। ଦେଖ ଗାଇଜ୍, ଏଟା ହେଲା ଆମର୍ ଖେତ୍, ଆଉ ପାଞ୍ଚଟା ଅଛେ ପୁରା। ଦେଖ ରୁହ। ପୁରା ଗାଇଜ୍ ଦେଖ, ହେ ଆଡ଼େ ଏଟା ଥାରୁ ଏଟା, ହେଇଟା, ଏଟା ତିନିଟା, ଆଉ ଏଟା ଗୋଟେ, ଆଉ ହେଇଟା ଆଗକେ ଗୋଟେ, ଯେନ୍ତି ପାଲା ଦିଆଯାଇଛେ ହେତି। ତ ଏତି ହେଲା ଆମେ ଧାନ୍ ଯେତ୍କି ବେଲେ ପାଲା ଲଗାଯିବା, ଧାନ୍ ହେଲା ବଲେ ଗାଏ ଛେଲି ମନକେ ଜଗବା ଲାଗତି ଏତି ବନାଯିବା, ହେଟା ଲାଗତି ମୁଣ୍ଡା କାଟା ଯାଇଛେ ଗାଇଜ୍। ଏତି ରହିକିନା ଯେତ୍କି ବି ଖାନା ଆନିଥିବ ଦିନ ସାରା ରହିବା ଲାଗତି, ରହିଲେ ତ ଖାନା ଦରକାର। ଖାନା ଆନଲାଟା ଉପରେ ବସିକିନା ଜଗବାକେ ପଡ଼୍ସି, ଖାଇବାକେ, ଖାଇ ଖୁଆ କରି ଯାହା ବି ରହିବା ଲାଗତି, ଏଟା ଗୋଟେ ଛମଟା ଟାଇପ୍ ବନାଯିବା। ଆଉ ଚାଲ ଗାଇଜ୍, ପାଲା ପକାଇଲେ ଦେଖବା। ତ ଗାଇଜ୍ ଦେଖ, ଏନ୍ତା କିଛି ଅଛେ ଗାଇଜ୍। ପାଲା ହେଇଗଲା ନା, ଲଗାଇବା ଲାଗତି ହେଇଗଲା ନା, ବାକି ପାଣି ଟିକେ ଆଉ ଟିକେ ମାରଲେ। ଏଟା ହେଲା ଆମର ଲାଷ୍ଟ ବେଡ଼ା, ଏଟା ଫାଷ୍ଟ ବେଡ଼ା ଉପରଟା। ଆଉ ମୁଇଁ ଦେଖେଇଲି ହିଆଡ଼େ, ହେଟା ପୁରା, ଏଟା ଏତି ଠାରୁ ଷ୍ଟାର୍ଟ ହେଇଛେ ଗାଇଜ୍। ଆଉ ହିଆଡ଼େ ଯାଇଛେ, ହିଆଡ଼େ ସବୁ ପାଞ୍ଚଟା ବେଡ଼ା। ଆଉ ଏତି ଆମେ ପାଲା ଲଗେଇଥିଲୁ। ତ ଦେଖ ଗାଇଜ୍, ପାଲା କେନ୍ତା ବହୁତ ଭଲ୍ ହେଇଛେ, ଖତରନାକ ହେଇଛେ ଗାଇଜ୍ ପୁରା। ଦେଖ, ଏଟା ହେଲା ଧାନ୍ ଚାରା ବା ପାଲା ବୋଲସନ୍। ତ ଏନ୍ତା କିଛି ହେଇଛେ। ଏତିଟାକେ ଖୁଲିକିନା ଏବେ ତ ନାଇଁ, ଆଉ ବର୍ଷା ଟିକେ ଏତେ ହେବାର୍ ନାଇଁ, ହେଲେ ବି ବହୁତ କମ୍ ହଉଛେ। ଯେନ୍ତା କି ବର୍ଷା ଟିକେ ଅଧିକ ମାରଲେ ବୋଲେ ଏ ଖେତ୍ ମନ୍ଥି ପାଣି ଯଦି ସଫିସିଏଣ୍ଟ ଫୁଲ୍ ହେବା, ହେତ୍କି ବେଲେ ଏ ପାଲା ମନକେ, ଏ ଚାରା ମନକେ ଏଥି ଠାରୁ କାଢ଼ିକିନା ଏ ଯେନ୍ ବେଡ଼ା ମାନେ ଅଛେ, ଏ ବେଡ଼ା ମନ୍ଥି ସବୁ ରଖବୁ ଗାଇଜ୍। ଦେଖ, ଏନ୍ତା କିଛି ବାଡ଼ା ଦେଇକିନା ରଖବାକେ ପଡୁଛେ, ନା ଗାଈ ଛେଲ୍ ମାନେ ସବୁ ଖାଇ ଦଉଛନ୍। ଆଉ ପୁରା ଚାରା ମାନେ ପାଲା ତ ବହୁତ ଭଲ୍ ହେଇଛେ ଗାଇଜ୍, ବହୁତ ମସ୍ତ ଦେଖା ଯାଉଛେ। ଦେଖ, ଏତିଟା କାଢ଼ି କାଢ଼ିକିନା ଦେଖ, ଖତରନାକ ଦେଖା ଯାଉଛେ ଗାଇଜ୍। ହେଇଗଲା ନା ବାକି। ଏତିଟା କାଢ଼ିକିନା ଏତି ମାନେ ସବୁଠାନେ ଇଆଡ଼େ ମାନେ ଲଗାଦେବୁ। ଦେଖ, ବହୁତ ଖତରନାକ ଲାଗୁଛେ। ଏତିଟା କାଢ଼ିକିନା ସବୁ ଇଆଡ଼େ ମାନେ ଲଗାବୁ। ଆଉ ଏଇ ପାଞ୍ଚଟା ବେଡ଼ାରେ। ହଁ, ଦେଖ ଗାଏଜ୍, ଏଟା ଏକାନ୍ ଜଗବାର୍ ଲାଗତି, ଦେଖବାର୍ ଲାଗତି, ସବୁବେଲେ ଟିକେ ଆସବାକେ ପଡୁଛେ। ନାହେଲେ ଗାଏ ଛେଲ୍ ମାନେ ଟିକେ ଛାଡ଼ି ଛୁଡ଼ା ହେଲାଟା ଖାଇ ଦଉଛନ୍। ଆର୍ ତ ଦେଖ ଗାଏଜ୍, ଏନ୍ତା କିଛି ଅଛେ। ରହିବି ଏଥି ଆଉ ଏବେ ଖଣ୍ଡେ ଅଧା ଘଣ୍ଟା ପରେ ରହିବି ଆଉ ଘରକେ ଯିବାକେ ପଡ଼ବା। ବେଶୀ ଟାଇମ୍ ତ ରହି ନାଇଁ ହେ, ଅଧା ଘଣ୍ଟା ପରେ ରହିବି, ଦେଖବି। ନା ହେଲେ ବର୍ଷା ବର୍ଷି ମେଘୁଆ ହେଲା ବୋଲେ ତ, ଏବେ ତ ଫିଲହାଲ ପାଗ ଟିକେ ଭଲ୍ ଅଛେ ନୁ, ଆଉ ଟିକେ ମେଘୁଆ ହେଲା ବୋଲେ ଚାଲି ଯାଇ ହେବା ପର୍ ଲାଗୁଛେ। ଆଉ ଦେଖ ଗାଏଜ୍, ଏନ୍ତା କିଛି ଅଛେ। ପୁରା କେଡ଼େ ବଡ଼ ବର ଗଛ ଗୋଟେ ଦେଖ, ଏଟା ହେଲା। ଆଉ ବେଶୀ ବଡ଼ ବର୍ଷା ମାରଲେ ଏଟା ହେଲା ପୁରା ଖାଲ, ପୁରା ଡ୍ରେନ୍ ପୁରା ହେଇଛେ ନା, ଇଆଡ଼େ ସବୁ ପାଣି ପଲେଇ ଆଇସି ଯେ ବେଡ଼ା ବୁଡ଼ି ସବୁ ଧାଇ ନେଇ, ପୁରା ଧୋଇ ନେଇ ଯାଇସି। ଚାରା ଚୁରି ନୂଆ ନୂଆ ଲଗେଇଥିଲେ କି ଧାନ ନୂଆ କରି ବୁନିଥିଲେ ବୋଲେ, ଏ ବର୍ଷ ଆମେ ଚାରା ଲଗେଇକିନା ଲଗାବୁ, ନାହେଲେ ସବୁବେଲେ ତ ବୁନୁଥିଲୁ। ହଁ, ଏ ବର୍ଷ କେନ୍ତା ହେବା ଯେ, ବର୍ଷା ତ ଅଧିକ ନାଇଁ ହେବାର୍ ତା ବଲ, ହେଲେ କେନ୍ତା ହେବା ଦେଖ, ଏନ୍ତା କିଛି ଅଛେ ଗାଏଜ୍। ଫାଇନାଲି ଗାଏଜ୍ ଦେଖ, ଇଆଡ଼େ ମୁଇଁ ସବୁଆଡ଼େ ଦେଖି ସାରଲି, ଆଉ ଏବେ ତ ପାଖେ ଆଖେ କିଛି ଗାଏ ଛେଲି ନାଇଁ ନା, ତ ମୁଇଁ ଘରକେ ପଲେଇ ଯିବି ଗାଏଜ୍। ଆଉ ଆର୍ ସନ୍ଧ୍ୟାରେ ବି ଟିକେ ଆସିବା ବୋଧେ 5-6 ବଜେ ଆଡ଼େ। ତ ଚାଲ ଯିବା ଘରକେ। ତ ଏଆଡ଼େ ଏଖନ୍ ଯେନ୍ ଆଡ଼େ ଆସିଥିଲି ସେ ଆଡ଼େ ଏଖନ୍ ଯିବି ଗାଏଜ୍। ଆଉ ଏବେ ତ ପୁରା ଖରା ବି ହଉଛେ। ତ ଦେଖ, ଫାଇନାଲି ଗାଏଜ୍, ଆମର୍ ଖେତ୍ ଠାରୁ ପଲେଇ ଆସଲି ଘରକେ ଆଉ ଛାତ ଉପରେ ବସିଛେ। ତ ଆଜିର ଭିଡ଼ିଓ ଏତିକି ରହେବା, ଦେଖା ହେବା ଗୋଟେ ନେକ୍ସଟ ଭିଡ଼ିଓକୁ। Bye bye, thank you so much.